ଆମେ କଥାବାର୍ତ୍ତା ହେଲା ବେଲେ ଥରେ ଥରେ ଏନ୍ତା ଜିନିଷ୍ ମାନେ ବି କରିଦେସୁଁ କି ଏନ୍ତା କାମ୍ ମାନେ କରିଦେସୁଁ କି ଯେନ୍ କାଜେ କି ଆମ୍କେ ଲୋକ୍ ମନା କରସନ୍ କି ଏଟା କର କି ସେଟା ନାଇଁ କର କି ଏନ୍ତା କରି କର, ସେନ୍ତା ନାଇଁ କର, ଏଟା କହେସନ୍ କି ନି? କି ଆମର୍ ଫ୍ୟାମିଲି ମେମ୍ବର୍ ହଉ କି ଆମର୍ ନିଜେ ବି ମନେ ମନେ ଭାବସୁଁ, ଅଲଗା ଲୋକକେ ବି ସେ କଥା କହିଦେସୁଁ। ଏନ୍ତା ନାଇଁ କର ବୋଲି ମନା କରସୁଁ କି ନି? ତ ସେଥିର୍ ସେଣ୍ଟେନ୍ସ ମାନେ ଆଜି ଆମେ ବନାମା ଆଉ ଇଂଲିଶରେ ବି ପ୍ରାକ୍ଟିସ୍ କର୍ମା। ଯେନ୍ତା ଫାର୍ଷ୍ଟ ଦେଖମା, don't ଶିର୍କ ୱାର୍କ। ବେଲେ ଯେନ୍ କାମ୍ ଅଛି ନି କାଁ, ସେ କାମ୍କେ ଢିଲା ନାଇଁ ଛାଡ଼। ଯେନ୍ କାମ୍ ନାଇଁ କରୁଛ କାଁ, ସେଟାକେ ଲେଜି ହିସାବ ନ ନାଇଁ କର, ଭଲସେ କର। ଓକେ, ତ ସେ ଟାଇମ୍ ନ କାଣା କହିପାରମା ଆମେ? Don't shirk work. ଦେନ୍ ଆର୍ ଗୁଟେ କାଣା ରହେଲା? Don't be in a hurry. ହରବର ହେଇକରି କାମ୍ ନାଇଁ କର। କାଁ କାଜେ ଇ କଥା କହେସୁଁ? ଗୁଟେ ଲୋକ୍ କେନ୍ ଆଡ଼େ ଯଦି କରି କେନ୍ ଯାଉଛେ, ସେ ଟାଇମ୍ ନ ଟ୍ରାଫିକ୍ ଧରିନିଅ ବେଶୀ ଅଛେ, ଆଉ ଆମେ ସେ ଟାଇମ୍ ନ ବେଶୀ ହରବର ହେଇକରି ଯାଉଛୁଁ, ତ ଆମକେ କିଏ ଆମର୍ ଘରର୍ ଲୋକ୍ ହଉ କି ଆମର୍ ସିନିୟର୍ସ ହଉ କି ଆମର୍ ଜୁନିୟର୍ସ ହଉ, ଆମକେ ଯଦି ଦେଖଲେ ବେଲେ ହରବର ନାଇଁ ହୁଅ, ଏନ୍ତା କହେସନ୍ କି ନି? ତ ସେ ଟାଇମ୍ ନ ଆମେ ଇଂଲିଶ ନ don't be in a hurry ବୋଲିକରି କହେମା। ଆମେ ଗୁଟେ ସୋସାଇଟି ନ ରହୁଛୁଁ, ତ ସେ ସୋସାଇଟି ନ କାଣା କି ଆମେ କମ୍ୟୁନିକେସନ୍ କଥାବାର୍ତ୍ତା ତ ସମସ୍ତଙ୍କର୍ ସାଙ୍ଗେ ହଉଛୁ କି ନି? ତ ଇ ଟାଇମ୍ ନ କାଣା ହେସି କି ଆମକେ କାଣା ଗୁଟେ କହିଦେଲା ବେଲେ ଆମେ ସେ ଥାର୍ଡ ପର୍ସନ୍ ନ ଯାଇକରି ତାର୍ ବିଷୟ ନ ଯତା ଖତା କଥା ବି କହିଦେସୁଁ, ବେଲେ ନାଇଁ ହେଲା କଥା ମାନେ ବି କହିସୁଁ, ତାପରେ ବିରୋଧ କରସୁଁ। ତ ଏଟାକେ ଆମେ କାଣା କହିପାରମା? Don't speak ill of other. ବେଲେ ଅଲଗା ଲୋକର୍ ନିନ୍ଦା ନାଇଁ କର ବୋଲିକରି। ତ ନିନ୍ଦା କାଁ କାଜେ ନାଇଁ କରବାର୍ କଥା? ଏକରେ ନିନ୍ଦା କରବାଟା ତ ଭଲ୍ ଜିନିଷ୍ ଏକା ନାଇଁସେ। ଆମେ ତାକେ କଲୁ, ସେ ଆମକେ କରବା ପତେ, ଏନ୍ତା କରି ଧୀରେ ଧୀରେ ଗଣ୍ଡଗୋଲ୍ ହେବାର୍ ବି ଚାନ୍ସ ବେଶୀ ରହିସି। Don't laugh at other. ଅନ୍ୟ ଉପରେ ନାଇଁ ହସ। ଇଟା କେନ୍ତେବେଲେ ଦେଖାଯାଏସି? ଯେତେବେଲେ ଆମେ ସାଙ୍ଗସାଥି ସାଙ୍ଗେ ଥିସୁଁ ଆଉ ମଝି ମଝିରେ କେନ୍ ଛୋଟିଆ ଛୋଟିଆ ଜିନିଷ୍ କାଜେ ବି ହସି ଦେସୁଁ। ଏଟା ତ କମନ୍ ଜିନିଷ୍, ଏନ୍ତା ହସି ଦେସୁଁ ବି, ବଟ୍ ଆମେ କାର୍ ଫିଲିଙ୍ଗସ୍କେ ବି ନାଇଁ ଭାବୁନା ଯେ ନାଇଁ କାଁ କାଜେ ସେ ମିଷ୍ଟେକ୍ସ କଲା କି କେନ୍ ଜିନିଷ୍ କାଜେ ସେ ଏନ୍ତା କାମ୍ କଲା ବୋଲି ନାଇଁ ଭାବବାରୁ ହସି ଦେସୁଁ। ତ ଥରେ ଥରେ ମନ୍ ବି ଦୁଖ୍ ହେଇଯାଏସି ଅଲଗା ଲୋକର୍ କି ଆମର୍ ନିଜର୍ ବି। ତ ହେତାର୍ କାଜେ ଆମେ ସେ ଟାଇମ୍ ନ ହସ୍ବାର୍ ନାଇଁ ନା। ତ ଯଦି ମନା କରବାର୍ ଅଛେ ହସ୍ବାଟା ବେଲେ, don't laugh at other, ବେଲେ ଅଲଗା ଉପରେ ନାଇଁ ହସ। Don't quarrel with others ବେଲେ କାଁଟା ହେବା? ଅନ୍ୟ ସହିତ ଝଗଡ଼ା ନାଇଁ କରବାର୍ କଥା, ଏଟା ଆମେ କହିସୁଁ। ଆଉ ଝଗଡ଼ା କରବାଟା ହେଲେ ଭଲ୍ ଜିନିଷ୍ କି? ନାଇଁ ସେ। ଏକରେ ତ ଆମର୍ ଟୁଣ୍ ଦୁଖବା, ତାପରେ କେତେବେଲେ କାଣା କହିଦେମା, ଆମକେ ବି ସୋର୍ ନାଇଁ ଥାଏନା। ଆଉ ସେ ଥାର୍ଡ ପର୍ସନ୍ ବି କହିଦେବା, ଆଉ ଆମର୍ ଯେନ୍ ରିଲେସନସିପ୍ ଯଦି ବିଲ୍ଡ ହେଇଥିବା, ସେଟା ଧୀରେ ଧୀରେ କମି ଯିବା। ତ ସେତାର୍ କାଜେ ଆମେ don't quarrel with othersର ୟୁଜ୍ କରିପାରମା ଇଂଲିଶରେ କହେଲା ବେଲେ। Don't depend other ବେଲେ କାଣା ଇଟା ହେବା? ବେଲେ ଅନ୍ୟ ଉପରେ ଭରସା ନାଇଁ କରବା, ନିର୍ଭର ନାଇଁ କର। ଏଟା ହେବାର୍ କଥା। ଯଦି ଆମେ ଅନ୍ୟ ଉପରେ ଯଦି କରି ନିର୍ଭର କରୁଥିମୁ ବାରମ୍ବାର, ବେଲେ କାଣା ହେବା? ଆମର୍ ଯେନ୍ ସେଲ୍ଫ କନଫିଡେନ୍ସ ଅଛି, ସେଟା କମିଯିବା। ଆଉ ଆମେ ଯେନ୍ଟା କରିପାରମୁ ବୋଲି ଭାବିଥିମୁ, ସେଟା ବି ଠିକ୍ ସେ ନାଇଁ କରିପାରୁ। ତ ସେ ଜିନିଷ୍କେ ଆଖି ଆଗରେ ରଖିକରି କାଣା କି ଆମେ ନିଜର୍ ଉପରେ ନିର୍ଭର କରବାର୍ କଥା, ଅନ୍ୟ ଉପରେ ବେଶୀ ନିର୍ଭର କରବାର୍ ନାଇଁ ନା। Don't go out barefooted, ହେଲେ ଖାଲି ପାଦରେ ବାହାରକୁ ଯାଅନି। ଯଦି ଆମେ ଖାଲି ପାଦେ ଅଛୁ କି ନି, ତ ସେ ଟାଇମ୍ ନ ଆମକେ ବାହାରକେ ଯିବାର୍ ନାଇଁ ନା। ଯଦି ଆମେ ବାହାରକେ ଯିମୁ ବେଲେ କଣ୍ଟା ଝଣ୍ଟା ବି ମାଡ଼ି ଦେମୁ କି ନି, ଯଦି ନାଇଁ ମାରଲେ ବି ଚାଲା ବୁଲା କରବାଟା ଆମକେ ଅସୁବିଧା ହେବା। ତ ସେଟାକେ ଦେଖିକରି ଆମେ don't go out barefooted ବୋଲିକରି ୟୁଜ୍ କର୍ମା। ଆଉ ଗୁଟେ ଗୁଟେ ଲୋକ୍ କାଣା ହେସି କି କେନ୍ ନୂଆ ସାମାନ୍ ହଉ କି ନୂଆ ଜିନିଷ୍ ଗୁଟେ ଦେଖିଲେ ଚୋରି ନେସନ୍। ତ ଆମେ ଯଦି ସେ ଟାଇମ୍ ନ ଦେଖିଲୁ ଆଉ ଆମେ ତାଙ୍କେ ଯଦି ଇଂଲିଶରେ କହେବାର୍ ଅଛେ, ମନା କରବାର୍ ଅଛେ ବେଲେ, don't steal other thing, ଅନ୍ୟର କୌଣସି ଜିନିଷ ଚୋରି କର ନାହିଁ ବୋଲିକରି କହେମା। ତ ଇ ଜିନିଷ୍‌କେ ଆମେ ଯେତେ ପ୍ରାକ୍ଟିସ୍ କର୍ମା, ଆମେ ସେତ୍କି ଜଲ୍ଦି ଆମର୍ ଇମ୍ପ୍ରୁଭ୍ ହେବା। Then don't lose your balance. ଖେଲାଖୁଲି କଲା ବେଲେ କି କାଣା କଲା ବେଲେ ଥରେ ଥରେ ଆମେ ବାଲାନ୍ସ ଆଉଟ୍ ହେଇଯାଏସି। ତ ଯେତେବେଲେ ଆମର୍ ବାଲାନ୍ସ ଆଉଟ୍ ନାଇଁ ହେସି କେଁ, ସେ ଟାଇମ୍ ନ ଆମେ ବାଲାନ୍ସ ଆଉଟ୍ ହେବାର୍ ଲୋକକେ ଆମେ କହିପାର୍ମା ଯେ don't lose your balance, ବେଲେ ନିଜର୍ ସନ୍ତୁଲନ ବନାଇ ରଖ ବୋଲିକରି, ବେଲେ ସେଟାକେ ନେଇ ହରାହ ବୋଲିକରି। ବେଲେ ଏନ୍ତା ବାଲାନ୍ସ ଗେମ୍ ନ ପ୍ରାୟ କାଣା ହେସି, ଇ ରୁଲ୍ସ ମାନେ ଥିସି ଯେ ଇ ରୁଲ୍ସ ଫଲୋ କର, ସେ ରୁଲ୍ସ ଫଲୋ କର ବୋଲିକରି। ତ ସେ ଟାଇମ୍ ନ ଆମର୍ ବାଲାନ୍ସ ବିଗଡ଼ଲା ବେଲେ ଇ ୱାର୍ଡ଼ସର ଇସ୍ତେମାଲ୍ କରିପାର୍ମା। Don't sit idle. ବେକାର ବସନ୍ତୁ ନାହିଁ। ଆମର୍ ନ କାମ୍ ଯଦି ନେଇ ନା ବେଲେ କାଣା କରସୁଁ? ବେକାର ବେକାର ବସିଥିସୁଁ ଆଉ କିଛି କାମ୍‌କେ ସୋର୍ ନାଇଁ କରୁ। ପୁରୁଣା ଜିନିଷ୍‌କେ ବି କରବାଟା ଧ୍ୟାନ୍ ନାଇଁ ଦଉଁ କି ପଢ଼ବାଟା ଧ୍ୟାନ୍ ନାଇଁ ଦଉଁ, ଏନ୍ତା ଟାଇମ୍ ବି ପଲେଇ ଆଇସି। ତ ସେ ଟାଇମ୍ ନ ଆମେ ବେକାର ବସିଥିବା ଲୋକକେ ଦେଖିଲେ ବେଲେ don't sit idle ବୋଲିକରି କହିପାର୍ମା। Don't pluck flower. କେନ ଯଦି ଫୁଲ୍ ଗଛ୍ ଅଛେ ବେଲେ ସେ ଫୁଲ୍ ଗଛ୍‌ର ଫୁଲ୍ ଯଦି କିଏ ତୁଡ଼ି ନଉଛେ ବେଲେ don't pluck flowersର ୟୁଜ୍ କରିପାର୍ମା। ଏବର୍ ଲୋକମାନେ କାଣା କି ଟିକେ ପୁଡ଼ିଆ ପତର୍ ବି ଖାଇ ଦଉଛନ୍ କି ସୁଖେ ସୁଖେ ବି ଥୁକ୍ ବାହାର୍ କରି ଦଉଛନ୍ ଆର୍ ଯେନେ ପାରଲେ ତେନେ ଥୁକି ଦଉଛନ୍। ତ ଯଦି କେନ୍ ଚଟାଣ ଉପରେ ଯଦି ଥୁପି ଦଉଛନ୍ ତମର୍ ଥିଲା ଜାଗାରେ, ଆଉ ଥୁକଲେ ବେଲେ କାଣା, ଆମର୍ ଭାଷା ନ ଥୁକଲେ ବେଲେ କାଣା ହେସି, ସେଟା ଟିକେ ଖରାପ୍ ଦିସ୍ସି କି ନି? ତ ସେଟାକେ ମନା କରବାର୍ କାଜେ don't spit on the floor ବୋଲିକରି କହିପାର୍ମା। ବେଲେ ସେ ଚଟାଣ ଉପରେ ନାଇଁ ଥୁକ ବୋଲିକରି। Don't write anything on your notebook ବା ବୁକ୍। ବେଲେ ଆମେ କିଏ ଯଦି ଆମର୍ ବୁକ୍ସ ହଉ କି ଅଲଗା ଲୋକର୍ ବୁକ୍ ଉପରେ ଲେଖୁଛେ, ତ ସେ ଟାଇମ୍ ନ ଆମେ don't write anything on your book କି ନୋଟବୁକ୍ ବୋଲିକରି କହେମା। ତ ତୁମେ ଖାତା ଉପରେ କିଛି ଲେଖ ନାହିଁ। ବେଲେ ଆମେ ତାର୍ ନିଜର୍ ଖାତା ନ ବି ଲେଖୁଛେ ବେଲେ ତାକେ ଆମେ ମନା କରିପାର୍ମା ଯେ ସେ ଖାତା ଉପରେ କିଛି ନାଇଁ ଲେଖ ବୋଲିକରି। ତ ଇ ଜିନିଷ୍ ମନ୍‌କେ ଆମେ ଯେତେବେଲେ ବାରମ୍ବାର ବାରମ୍ବାର ପ୍ରାକ୍ଟିସ୍ କର୍ମା, ବେଲେ ଆମର୍ ସ୍ପୋକେନ୍ ଇଂଲିଶ୍‌ର ଯେନ୍ ପାୱାର୍ ଅଛେ ନାଇଁ କେଁ, ସେଟା ବଢ଼ିଯିବା। ଆଉ ଆମେ ଇଜିଲି ଲୋକକେ କହିପାର୍ମା ଆଉ କଥାବାର୍ତ୍ତା ହେଇପାର୍ମା।